ଏଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍। ଅରେଞ୍ଜ କଲରର ଅଛେ ବଡି ଆଉ ବ୍ଲୁ ଧଡ଼ି ଆଞ୍ଚଲ। 2600 ଟଙ୍କା। ଏତ୍କି ବଢ଼ିଆ କଲର, ଏତ୍କି କମ୍। 2600 କହୁଛେ, 2500 ଟଙ୍କା। 2500 ଟଙ୍କାରେ ଦେଖୁନ୍, ଆଉ କମ୍ ଫେର୍। ଆଉ କମ୍। ଦେଖୁନ୍, ପୁରା ଏଟା ବି ଜଏଣ୍ଟ ସପ୍ତା ଅଛି। ଜଏଣ୍ଟ ସପ୍ତା ଅଛି। ଆଞ୍ଚଲରେ, ବ୍ଲାଉଜ ପିସ୍‌ରେ ବି ଜଏଣ୍ଟ ସପ୍ତା। ପିସ୍‌ରେ ବି ଜଏଣ୍ଟ ସପ୍ତା ଆସବା। ଆର୍ ବଡି ଦେଖୁନ୍, କେତେ ବଢ଼ିଆ ଖାସିୟତ ଦିଶୁଛେ। 8500 ଟଙ୍କା। 8500 ଟଙ୍କା ମାତ୍ର। ହଁ, ଷ୍ଟାରର। Baby pink. Baby pink କଲରରେ ଏଇଟା ଦେଖୁନ୍। ଟ୍ରିପଲ ଷ୍ଟାର ଫେର୍। ହଁ, ଏ ଦେଖୁନ୍। କ୍ୱାଲିଟି ଦିଶୁଛେ। ମାଛ ଧଡ଼ି ଉପରେ ଅଛି, ଏଟା ଆଞ୍ଚଲ। ହେଲା। ବହୁତ ବଢ଼ିଆ ଲାଗୁଛେ। ଆର୍ ବଡି ଦେଖୁନ୍। କେନ୍ତା ଦିଶୁଛେ। ବହୁତ ବଢ଼ିଆ ଦିଶୁଛେ। ଦେଖୁନ୍, କଲରର ଧଡ଼ି ଆଉଥିଲା, ଏଟା କଫି କଲରର ଧଡ଼ି ହେ। ପୁରା ସବୁ ଘରେ ଯିବା ଏଥର। ହଁ। ଯାର କଲା ନାଇଁ ଯାବି, ତାକର ଲାଗି ଦେଖୁନ୍। ଏଟା କଫି କଲରର ଧଡ଼ି ହେ। ଦେଖୁନ୍। ପ୍ରାୟ ଲୋକ୍ ପଚରୁଥିଲେ କଫି କଲର ଆସବା କେଁ, କଫି କଲର ଆସବା। ଆସି ଯାଇଛେ। ଆସି ଯାଇଛେ। ଜଲଦି। ଦେଖୁନ୍, ଏଥି ବ୍ଲାଉଜ ପିସ୍ ମାନେ ସବୁଥି ବାହାରବା। ଏ ଦେଖୁନ୍। ଏଟା ଆଞ୍ଚଲ। ହେଲା, ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଏ ଦେଖୁନ୍। ବହୁତ ବଢ଼ିଆ ଦିଶୁଛେ। କେନ୍ତା ଦିଶୁଛେ ଯେ। 4600 ଏଟା। 4600 ଟଙ୍କା। ହେଲା। କୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜି ବି ଫେର୍ ଥରେ ପହଞ୍ଚିଗଲିନ ରେମଣ୍ଡା ଗାଁ ଗୁଲଶନ ମେହେର ଦାଦା ଘରର ଦୁକାନକେ। ତାଙ୍କର୍ ତ ଜାଣିଥିବେ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ କେତେ କମ୍ ଦାମରେ ମିଳିଯାଏସି, ସେଥିର୍ ବୋଲି ବହୁତ ଫେମସ୍ ଅଛନ୍। ତାଙ୍କରନୁ ବହୁତ ଦୁରିଆ ଦୁରିଆନୁ ବିହାଘରିଆ ପାର୍ଟି ମାନେ ଆସୁଛନ୍, ବିହାଘରିଆର ସବୁ ଶାଢ଼ୀ ମାନେ ନେବାର୍ ଲାଗି। ତାଙ୍କରନୁ ତ ଜାଣୁଥିବେ କେତେ କେତେ ଶସ୍ତା ପଡୁଛି। ଆପଣମାନେ ବି ତାଙ୍କର ଦୁକାନକେ ଆସିକି ଇ ବିହାଘରିଆ ସିଜନ୍ ଲାଗି, ବଡ଼ୁଘରିଆ ସିଜନ୍ ଲାଗି ସବୁ ଶାଢ଼ୀ ମାନେ ନେଇ ପାରବେ। ତ ଆଜିର ଭିଡିଓରେ କେନ୍ତା କେନ୍ତା କଲେକ୍ସନ୍ ଅଛେ, କେତେ ପ୍ରାଇସ୍‌ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି କ୍ୱାଲିଟି ବାଲା ପୁରା ଲୋରୁ ଲୋ ପ୍ରାଇସ୍‌ରେ ଦେଖମା ସମ୍ବଲପୁରୀ ଶାଢ଼ୀ, ଖାସ୍ ରେମଣ୍ଡା ଗାଁ ଗୁଲଶନ ମେହେର ଦାଦା ଘରର ଦୁକାନ। ଆରମ୍ଭ କରବାର ଆଗରୁ ଦେଖୁନ୍, ତାଙ୍କରନୁ କିଛି ଏନ୍ତା ପ୍ରକାର ଆଜିର ଷ୍ଟକ୍ ଅଛେ। ଦେଖୁନ୍, ସବୁ ହପ୍ତା ଦେଖୁନ୍, ସବୁ ନୂଆ ନୂଆ ଷ୍ଟକ୍ ଆସି ଆସି, ଆଉ ଆଜିର ବି ଦେଖୁନ୍, ସବୁ ଷ୍ଟକ୍ ଏଟା ଆସି ଯାଇଛେ। ତାଙ୍କରନୁ ତ ଆଉ ବି ଷ୍ଟକ୍ ଆଭେଲେବଲ୍ ଅଛେ, ଲେକିନ୍ ଆଜିର ଭିଡିଓରେ ଏଟା ଦେଖମା। ଆଉ ଇଆଡ଼େ ବି ଦେଖୁନ୍, କେତେ ତାର ଷ୍ଟକ୍ ଗୁଲଶନ ଦାଦା ଇହାନି ରେଡି କରୁଛନ୍। ପାଟ ଶାଢ଼ୀର ବି ଦେଖୁନ୍, ଇଆଡ଼େ ଷ୍ଟକ୍ ଆଭେଲେବଲ୍ ଅଛେ। ଇଆଡ଼େ ଦେଖୁନ୍, ଇହାନି ଯେନ୍ଟା ବିହାଘରିଆ ଲାଗି ଦେଖୁନ୍, ଦିଆ ଥୁଆ ଲାଗି କଟନ୍ ଶାଢ଼ୀ, ଡବା ବାଲା ଶାଢ଼ୀ, ସବୁ ପ୍ରକାର ଶାଢ଼ୀ, ପେଚୱାର୍କ ଶାଢ଼ୀ, ଇଆଡ଼େ ବି ଦେଖୁନ୍, ସବୁ ପ୍ରକାର ଶାଢ଼ୀ ତାଙ୍କର ଦୁକାନେ ଆଭେଲେବଲ୍ ଅଛେ। ଆପଣମାନେ ଆସଲେ ତାଙ୍କର ଦୁକାନୁ ଏଟା ସବୁ ଦେଖିପାରବେ। ତ ଯାଅ, ତାଙ୍କରନୁ ବନମା। ତ ଗୁଲଶନ ଦାଦା, ଫେରକେ ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର, ଆଉ ଗାଁଟା ହଉଛେ ରେମଣ୍ଡା, ଡିଷ୍ଟ୍ରିକ୍ଟ ହଉଛେ ବରଗଡ଼, ଆଉ ଆମର ବ୍ଲକ ହଉଛେ ଭେଡ଼େନ। ଭେଡ଼େନ। ଆପଣ ଯଦି ଘରକେ ଆସୁଛନ୍ ବେଲେ, ଆପଣ ସମ୍ବଲପୁରରୁ 50 କିଲୋମିଟର ପଡ଼ବା, ଯେନ୍ଟା କି ଆମର ବରଗଡ଼ ଯିବାର୍କେ ଲାଗି ନା ପଡ଼େ। ରେଙ୍ଗାଲି କ୍ୟାମ୍ପରୁ। ରେଙ୍ଗାଲି କ୍ୟାମ୍ପରୁ 10 କିଲୋମିଟର, କେନାଲେ କେନାଲେ ଆସବା ଲାଗି ପଡ଼ବା, ଲେଫ୍ଟ ସାଇଡ୍। ଆବାର୍ ଲାଗି କିଛି ଅସୁବିଧା ନା, ରାସ୍ତା ବି ଯେନ୍ ଟିକେ ଖରାପ ଥିଲା, ସେଟା ବି ଆଉ ପୁରା, ହଁ, ପୁରା କ୍ଲିୟର ବି ହେଇଗଲାନ, ଆଉ କିଛି ଆପଣଙ୍କୁ ଆବାର୍ ଅସୁବିଧା ନା। ଆଉ ଯେନ୍ ମାନେ ବରଗଡ଼ରୁ ଆଉଛନ୍, ସହରା ଟିକରା ରାସ୍ତାରୁ ଆମର ରେମଣ୍ଡା ଆମର ଭେଡ଼େନ, ବରଗଡ଼ ଭେଡ଼େନ ରାସ୍ତା ଯେନ୍ଟା ଅଛେ, ହେ ରାସ୍ତାରେ ଆସବେ, ସହରା ଟିକରାରୁ 5 କିଲୋମିଟର ପଡ଼ବା। 5 କିଲୋମିଟର ମାତ୍ର। ହଁ। ଆଉ ଯଦି ଆମର ବିନକା ସୋନପୁର ଦେଇକରି ଆଉଛନ୍ ବେଲେ ଭେଡ଼େନନୁ 10 କିଲୋମିଟର। ଭେଡ଼େନ ସହରକେ ଆସବାର ପଡ଼ବା, ଭେଡ଼େନନୁ ଆପଣମାନେ ଆସିକରି ଆମର ରେମଣ୍ଡାକେ ଆସିପାରବେ। ଏଇଟା ତ ଯେନ୍ ମାନେ ଘରକେ ଆସବେ, ଆଉ ଯେନ୍ ଅନଲାଇନ ମଗାଲେ ବି ପଠାସନ୍ ନାଇଁ? ହଁ, ଯେନ୍ ମାନେ ଅନଲାଇନ ମଗାସନ୍, ସେମାନେ ଭିଡିଓକେ ପୁରା ଆରମ୍ଭନୁ ଏଣ୍ଡ ଯାକ ଦେଖୁନ୍, ସାଉଣ୍ଡ ଦେଇକରି ଶୁନୁନ୍, ସ୍କ୍ରିନଶଟ ନେବେ, ମତେ ହ୍ୱାଟ୍ସଆପରେ ପଠାବେ। ସେଟା ଯଦି ମୋର୍ ପାଖେ ଆଭେଲେବଲ୍ ଥିବା, ଷ୍ଟକ୍ ଥିବା ବେଲେ ଆପଣଙ୍କୁ 3ରୁ 4 ଦିନ ଭିତରେ ପାର୍ସଲ ଦିଆହେବା, ମାନେ ଡେଲିଭରି କରା ଦିଆହେବା। ଆଉ ଆପଣ ଘରକେ ବି ଆସୁନ୍ ଦେଖିବେ, ଆଉ ଆମର ମାନେ ରେମଣ୍ଡାକେ ପହଞ୍ଚିଲା ବାଦ ଆପଣ ମାନେ କଲ୍ କରବେ ବେଲେ, କଲ୍ କରବେ ପୁରା ସୁବିଧାଟା ଦିଆହେବା। ଯେନ୍ସି ବାଟୁ ଆପଣ ମାନେ ଆସବେ ବେଲେ ଆପଣଙ୍କୁ ନିଏ ଯାଇକରି ରିସିଭ କରିକି ଆନବେ, ଆଉ ସବୁ ଶାଢ଼ୀଟା ନିଏ ନିଏ ଦେଖିପାରବେ। ଏଟା ତାଙ୍କର କହେବାର ଉଦ୍ଦେଶ୍ୟ। ଆଉ ବି ଆମର ଗାଁନୁ ବି ବହୁତ ଲୋକ ଅଛନ୍, ଆପଣଙ୍କୁ ଡାକି ନେବାର ହଁ, ଡାକି ନେବାର ଚେଷ୍ଟା କରବେ। ଚେଷ୍ଟା କରବେ। ଆପଣ ଗାଁକେ ପହଞ୍ଚିବେ, ଫୋନ କରବେ। ଫୋନ କରବେ ବେଲେ ଯେନୁ ଥିବେ ବେଲେ ଆପଣ, ମାନେ ଆମେ ଯାଇକରି ରିସିଭ କରି କରି ଆନମୁ। ତ ଆଜିର ଭିଡିଓରେ କାଣା ଦେଖମା? ଆଜିର ଭିଡିଓରେ ଆମେ ବିହାଘରିଆ, ବଡୁ ଘର ଦେବାର ଥିବା ଲାଗି ଆଇସାର, ମେସାର, ସବୁ ବେଷ୍ଟ ବେଷ୍ଟ କଲେକ୍ସନ, ସବୁ ଡବଲ ଡବଲ ଆଇଛେ। ତାପରେ ଦେଖୁନ୍, ମହଙ୍ଗା ଦାମରେ ଦେସନ୍ କି ଶସ୍ତା ଦାମରେ? ସବୁ ଶସ୍ତା ଦାମରେ, ହୋଲସେଲ ଦାମ, ପୁରା ହୋଲସେଲ ପ୍ରାଇସ୍। ଇନୁ ନୋ ବାର୍ଗେନିଂ। ଯେନ୍ ମାନେ ଆଇଲେ ଧୁରିଆନୁ ପୁଷାବା ତ ତାହାକୁ? ପୁରା ଏକ ନମ୍ବର ପୁଷାବା। ତ ଯାଉଁ ବିନା ଡେରି ଷ୍ଟାର୍ଟ କରମା ଆଉ ଦେଖମା। ହଁ। ଆମେ ଦେଖମା, ଦେଖୁନ୍, ଆମେ ତ ସମ୍ବଲପୁରୀ ଶାଢ଼ୀ ଦେଖମା। ଦେଖୁନ୍, ଆମ ସାଙ୍ଗେ ଦେବାର ଥୋଇବାର ଲାଗି ଏନ୍ତା ଶାଢ଼ୀ ମାନେ ବି ଆସିଗଲାନ ବହୁତ ସାରା। ଇଆଡ଼େ ବି ବହୁତଟେ ଅଛି। 290 ନୁ ଆମ ସାଙ୍ଗେ 310, 320, 340, 370, 400, 510, ଏନ୍ତା କିସମରଟା ଅଛି। ତାପରେ ଦେଖୁନ୍, ଇଟା ବନାରସୀ ସିଲ୍କ, ଏନ୍ତା ଇଟା 1500 ପଡ଼ବା। ଇଟା ଦେଖୁନ୍, 2100 ପଡ଼ବା। 2100 ପଡ଼ବା? 2100 ପଡ଼ବା। ବହୁତ ବହୁତ। ତାପରେ ପେଚୱାର୍କ ଶାଢ଼ୀ ଅଛି, ଇଟା 1500 ରୁ ଷ୍ଟାର୍ଟିଂ। ଇଟା ଆଇନା ଦେଖ, ଆପଣ ମାନେ ଇଟା ଭିଡିଓରେ ଆମେ ଦେଖାଉ ନାଇଁ, ଇଥର ଭିଡିଓ ଆମେ ଲମ୍ବା ନା କରେ, ଜଷ୍ଟ 15ରୁ 20 ମିନିଟ ଭିତରେ ଭିଡିଓଟା ସାରବାର ଅଛି। ଆପଣ ମାନେ ଆଇଲେ ସବୁ କଲେକ୍ସନ ଦେଖି ପାରବେ। ହଁ, ଦେଖି ପାରବେ। କେନ୍ଟା ଦେଖମା? ପହଲା ଆମେ ଦେଖମା, ଦେଖୁନ୍, ଆମେ ଯେନ୍ଟା ଆଜକା ହାତ ପାଇବା ସେଟା ଦେଖମା। ସେଟା ଦେଖମା। ହଁ, ଏ ଦେଖୁନ୍, ବିଲେଇ ଥାନ। ବିଲେଇ ଥାନ ନୁ ଆରମ୍ଭ ଦେଖୁନ୍। ବିଲେଇ ଥାନ ନୁ ଆଜକା ଆରମ୍ଭ କର୍ମା, ଏ ଦେଖୁନ୍। ଏଟା ନୂଆ ଡିଜାଇନ ର। ଏ ଦେଖୁନ୍। ହେଲା। ତାହେଲେ ଦେଖୁନ୍, ଆଚ୍ଛା। 3600 ଟଙ୍କା ଏଟା। କେତେ? 3600 ଟଙ୍କା। ମାତ୍ର? ମାତ୍ର 3600 ଟଙ୍କା। ଏକ ନମ୍ବର। ତାର ଦୁଇ ପିସ୍ ଆସବା, ଦେଖୁନ୍। ଦୁଇ ପିସ୍ ବେଲେ ବି ମିଳିଯିବା। ଯାହା ବି ଦେଖାମି ସବୁ ଡବଲ ଡବଲ ଆସବା। ଡବଲ ଡବଲ ଆସିଯିବା, ଦେଖୁନ୍। ଏତାର ବ୍ଲାଉଜ ପିସ୍ ନା ଆସେ। ଏ ଦେଖୁନ୍। କେତେ ବଢ଼ିଆ ଦିଶୁଛେ ଦେଖୁନ୍। 2700 ଟଙ୍କା। ମାତ୍ର 2700। ମାତ୍ର 2700 ଟଙ୍କା। ଏ ଦେଖୁନ୍ ଗୋଟେ। ଗର୍ଜିୟସ୍ ଡିଜାଇନ ନା ଦେଖୁନ୍ ଏଟା। ପୁରା ଏକ ଏକ ନମ୍ବର ଡିଜାଇନ। ଏଟା ଆଞ୍ଚଲ, ତାର ବଡି ଦେଖୁନ୍, କେତେ ବଢ଼ିଆ। 2500 ଟଙ୍କା। ପୁରା ଫାଇନ୍ କ୍ୱାଲିଟି ଦାଦା। ଫାଇନ୍ କ୍ୱାଲିଟି, ପୁରା କପଡ଼ା ଛିଉଥିବେ। ନା କହେସନ୍ କେଁ, 120, 120 ସୂତା ଛିଲେ ଫାଇନ୍ ଆସବା। ହଁ। ନୁହେଁ ଏଇଟା। ହଁ। 120 ସୂତା। ଲୋକ୍ କହେସନ୍ ଖାଲି। ହଁ। ଯେନ୍ଟା ହେଟା। ଯେନ୍ଟା ହେଟା। ଠକି କରି ବେପାର ନା ହୁଏ। ଯେନ୍ଟା ହେଟା। ଯେନ୍ଟା ଏ ସେଟା। ଏଟା ବିଲ୍ 2500 ଟଙ୍କା। ଏଟା ତ 3000 ହେବା କା ଭାବୁଥିଲି। ନାଇଁ। 2500। 2500। ତାରପରେ ଦେଖମା। ଏ ଦେଖ। ଆଉ ଗୋଟେ। ଏଟା ହେଲା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍। ଅରେଞ୍ଜ କଲରର ଅଛେ ବଡି ଆଉ ବ୍ଲୁ ଧଡ଼ି ଆଞ୍ଚଲ। 2600 ଟଙ୍କା। ଏତ୍କି ବଢ଼ିଆ କଲର, ଏତ୍କି କମ୍। 2600 କହୁଛେ, 2500 ଟଙ୍କା। 2500 ଟଙ୍କାରେ ଦେଖୁନ୍, ଆଉ କମ୍ ଫେର୍। ଆଉ କମ୍। ଦେଖୁନ୍, ପୁରା ଶସ୍ତାରୁ ବି ଶସ୍ତା। ଏ ଦେଖୁନ୍ ଗୋଟେ। କେତେ ବଢ଼ିଆ ଦିଶୁଛେ ଦେଖୁନ୍। ଦେଖୁନ୍ କେତେ ବଢ଼ିଆ କଲରଫୁଲ ଦିଶୁଛେ ଦେଖୁନ୍, ପର୍ପଲ କଲର। କେତେ ବଢ଼ିଆ ଦିଶୁଛେ ଦେଖୁନ୍। ପୁରା ସେ ବଡ଼ ଶାଢ଼ୀ ଲେଖେ ଦିଶୁଛେ। ବଡ଼ ଶାଢ଼ୀ ଲେଖେ ପୁରା ଦିଶବା। ହଁ। 2700 ଟଙ୍କା। ଇ ଶାଢ଼ୀ ବି 2700? ଇ ଶାଢ଼ୀ ବି 2700। ମୁଁ 4000 କହେବେ କେଁ ବୋଲୁଥିଲି। ଏତାର ବ୍ଲାଉଜ ପିସ୍ ନା ଆସେ। ନା, ସେଇଟା ହେଲା ତାର। ଏ ଦେଖୁନ୍ ଗୋଟେ। ଏତେ ବ୍ଲାଉଜ ପିସ୍ ଆସବା, ଥାନ ଶାଢ଼ୀ ଏ। ପେପର ବର୍ଡର ବ୍ଲାଉଜ ପିସ୍ ଆସବା ଏଟା ଦେଖୁନ୍। ହଁ। କେତେ ବଢ଼ିଆ ଦିଶୁଛେ। ଥାନ ଶାଢ଼ୀ। ଏଇଟା ମାନେ ଆମର ବ୍ଲାଉଜ ପିସ୍ ବି ଆସବା, ଥାନ ଶାଢ଼ୀ ଏ, 3000 ଟଙ୍କା। 3000 ଟଙ୍କା ଦେଖୁନ୍ ମାତ୍ର। ଏ ଦେଖୁନ୍, ବ୍ଲୁ କଲର। Blue colour. ଏଇଟା ବି ଥାନ ଶାଢ଼ୀ ଏ। ହାଫ ହାଫ ମଡେଲ ରେ। ହେଲା ଆଞ୍ଚଲ। ଦେଖୁନ୍, ଫୁଲ ବଡି। ବଡି ଦେଖୁନ୍, ବହୁତ ବଢ଼ିଆ। 2250 ଟଙ୍କା। ଏତ୍କି ଶସ୍ତା? ଏତ୍କି ଶସ୍ତା। ଏ ଦେଖୁନ୍, ବିଲେଇ ଶାଢ଼ୀଟେ ଫେର୍ ବାହାରଲାନ। ପୁରା ହୋଲସେଲ ନୁ ବି କମ୍ ବୋଲ। ପୁରା ହୋଲସେଲ ରୁ ବି କମ୍। ଏ ଦେଖୁନ୍। ଏଇଟା ବି ଦେଖୁନ୍। ଏଇଟା ହେଲା ଦେଖୁନ୍ ଆଞ୍ଚଲ। Butterfly design. Butterfly design ର ଦେଖୁନ୍। 2500 ଟଙ୍କା। 2500 ଟଙ୍କା। 2500 ଟଙ୍କା। ଯାହାକୁ ଯେନ୍ଟା ବାକି ଆପଣ ଘରକେ ଆସୁନ୍, ସବୁ ଶାଢ଼ୀ ଆମେ ଦେଖାମା। ଏଥର ଭିଡିଓଟେ ଆମେ ଲମ୍ବା ନା କରୁଁ, ସର୍ଟ ଭିଡିଓଟେ ବନେଇ କରି ଛାଡ଼ବାର ଅଛି। ବେଲେ ଆମେ ଭିଡିଓରେ ସବୁ ଶାଢ଼ୀ ସବୁ କଲେକ୍ସନ ଆଜି ଦେଖାବାର। ନା ଦେଖାବାର। ତଥାପି ଘରକେ ଆସବେ, ଆମେ ସବୁ କଲେକ୍ସନ ଦେଖେଇ ଦେମା, ଦେଖୁନ୍। ନା ତ ଶାଢ଼ୀ ମାନେ ବହୁତଟେ ଅଛେ, ଶାଢ଼ୀ ମାନେ ବହୁତଟେ ଅଛେ। ପରଭା ଡିଜାଇନ ଏଟା ଗୋଟେ ଦେଖୁନ୍। ପରଭା ଡିଜାଇନ ଏଟା ଗୋଟେ ଦେଖୁନ୍। ଏ ଦେଖୁନ୍, 3600 ଟଙ୍କା। ମାତ୍ର 3600। ମାତ୍ର 3600 ଟଙ୍କା। ତାପରେ ଡବଲ ବର୍ଡର ଗୁଡ଼ାଦୁ ଆମେ ଦେଖେଇଦେମା, ଦେଖୁନ୍। ଡବଲ ବର୍ଡର ନାଇଁ, ଗୁଡ଼ାଦୁ ଦେଖେଇ ଦଉଁ, କାଁ ହେଲେ ଯେ କହୁଥିବେ। ଏ ଦେଖୁନ୍। ଲୋକ୍ ଅଟକି ଥିସନ୍ ଗୁଟେ ହପ୍ତା। ଗୁଟେ ହପ୍ତା ଅଟକି ଥିସନ୍। ଏ ଦେଖୁନ୍। ଏଟା ବି ଦେଖୁନ୍, 3000 ଟଙ୍କା। 3000 ଟଙ୍କା। ଏ ଦେଖୁନ୍, 3000 ଟଙ୍କା। ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଞ୍ଚଲ, 3000। 3000। ଏ ସବୁଥି ବ୍ଲାଉଜ ପିସ୍ ମାନେ ଆସବା, ଦେଖୁନ୍, 3000। ବ୍ଲାଉଜ ପିସ୍ ଥାଇକରି ଦେଖୁନ୍, 3000। ବ୍ଲାଉଜ ପିସ୍ ଥାଇକରି 3000। ପୁରା ସେ ବଡ଼ ବଡ଼ ଶାଢ଼ୀ। ଏଇ ଡିଜାଇନ ଦେଖୁନ୍, ଏ ଦେଖୁନ୍। ତାର ଶାଢ଼ୀ। ଧଡ଼ି ବାଲା। ଧଡ଼ି ବାଲା ଏଟା। ଏ ବ୍ଲାଉଜ ପିସ୍ ଆଇବା କି ନାଇଁ? ହଁ, ଏଥି ବି ବ୍ଲାଉଜ ପିସ୍ ଆସବା। ହଁ। 3600 ଟଙ୍କା। 3600 ଟଙ୍କାରେ ଦେଖୁନ୍ ବ୍ଲାଉଜ ପିସ୍। ଏ ଦେଖୁନ୍, ଆଉ ଗୁଟେ କଲର। ଦେଖୁନ୍, ଏଟା ବି 3600 ଟଙ୍କା। 3600 ଟଙ୍କା ଦେଖୁନ୍ ଏଟା। ଏ ଦେଖୁନ୍ ଗୁଟେ, ଏଟା ସବୁ ବ୍ଲାଉଜ ପିସ୍ ମାନେ ଆସବା, ଦେଖୁନ୍। ଏ ଦେଖୁନ୍, ଏଟା 4000। 4000 ଟଙ୍କା। ଏ ଦେଖୁନ୍ ଗୁଟେ। 4000। 4000 ଟଙ୍କା। ଡବଲ ବର୍ଡର ବାଇ ଦେଇଛେ। ଡବଲ ବର୍ଡର ବାଗି ଦିଶବା, 4000 ଟଙ୍କା। 4000 ଟଙ୍କା। ତାପରେ ଆମେ ଡବଲ ବର୍ଡର ଗୁଡ଼ାଦୁ ଦେଖେଇଦେମା। ଆଉ ସପ୍ତା ମାନେ ତ ଅଛେ, ଘରକେ ଆସବେ ଦେଖବେ। ଏ ଦେଖୁନ୍, ଡବଲ ବର୍ଡର। ଡବଲ ବର୍ଡର ଦେଖୁନ୍। 6000 ଲେଖା। 6000 ଟଙ୍କା ଲେଖା ଦେଖୁନ୍। 6000 ଲେଖା, ବହୁତ ଏଇଟା 6000 ଲେଖା। ପୁରା ବେଷ୍ଟ କ୍ୱାଲିଟିର ଡବଲ। Best quality. ଏ ଦେଖୁନ୍, ଦେଖୁନ୍, କୋଣାର୍କ ବାଲା ବି। ଏ ଦେଖୁନ୍, ଏ ଦେଖୁନ୍, ପୁରା ଯେନ୍ଟା ବସନ୍ତ ସବୁ ନୂଆ ନୂଆ ଶାଢ଼ୀ ହେ, ଯେନ୍ଟା ପଠାବେ, ହଁ, ଯେ ଆପଣଙ୍କୁ ସ୍କ୍ରିନଶଟ ମାରିବେ ଆଉ ପଠାବେ। ଏ ଦେଖୁନ୍, ଏଟା ଡବଲ ସାଇନିଂ କଲର, ସବୁ ନୂଆ ନୂଆ। ଏଇଟା ସୂତା ମାନେ ତ ଗୁନ୍ଦଲେ ହେସି। ଏ ଦେଖୁନ୍। ଏଟା ଗୋଟେ 3D model ଅଛେ। ହଁ। ଡବଲ। ଏଟା ବି ଦୁଇ ପିସ୍ ଆସବା। ଏ ଦେଖୁନ୍ ଗୁଟେ, ଏଟା ବି 6000 ଟଙ୍କା। ଏଟା ଗୁଟେ ଦେଖୁନ୍। ଏଟା ଆମର ରେଗୁଲାର। ରେଗୁଲାର ବାଲା। ହଁ। ଷ୍ଟାମ୍ପ ମରା ଡିଜାଇନ। ଷ୍ଟାମ୍ପ ମରା ଡିଜାଇନ ଏଟା 4800 ଟଙ୍କା। 4800। ଦୁଇ ପିସ୍ ଆଇଛେ। ଏଟା ଗୁଟେ ଦେଖୁନ୍। ପ୍ଲେନ ରେ ଅଛି। ଏଟା ସ୍କୁଲ ଶାଢ଼ୀ। ସ୍କୁଲ ଶାଢ଼ୀ ତ ଇଟା ନୁହେଁ। ବାକି କଲେ ବି ଚଲବା। ହଁ, ବାକି କଲେ ବି ଚଲବା। ଦେଖୁନ୍। ଭଲ୍ ଦିଶୁଛେ ଶାଢ଼ୀ, ସ୍କୁଲ ଶାଢ଼ୀ କଲେ ବି ଚଲବା। ଆଞ୍ଚଲ ଆଉ ବଡିରେ ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍, 4600 ଟଙ୍କା। ଡବଲ ସପ୍ତା, ଡବଲ ଧଡ଼ି। ହଁ। ବାକି କଲେ ବି ଚଲବା, ଆମର ମଠା କଲରରେ ଲାଲ ଧଡ଼ି କହେସନ୍। ଏ ଦେଖୁନ୍, ଗୁଟେ ନୂଆ ଟାଇପ୍ ଅଛେ ଇଟା। ଦେଖୁନ୍, ଏଥି ବ୍ଲାଉଜ ପିସ୍ ମାନେ ସବୁଥି ବାହାରବା। ଏ ଦେଖୁନ୍। ଏଟା ହେଲା ଆଞ୍ଚଲ। ହେଲା, ଫୁଲ ବଡି ଦେଖୁନ୍। ଫୁଲ ବଡିରେ ଦେଖୁନ୍। ଏ ଦେଖୁନ୍। ବହୁତ ବଢ଼ିଆ ଦିଶୁଛେ। କେନ୍ତା ଦିଶୁଛେ ଯେ। 4600 ଏଇଟା ବି। 4600 ଟଙ୍କା। ହେଲା। ଏ ଦେଖୁନ୍, ଉତ୍କଳ ଲକ୍ଷ୍ମୀ, ଲାଲ ଧଡ଼ି ବାଲା। ମାଛ ବର୍ଡର ବାଲା। ହଁ। ହେଲା। ଉତ୍କଳ ଲକ୍ଷ୍ମୀ, ଲାଲ ଧଡ଼ି। ଏ ଦେଖୁନ୍। ଏଟା ହେଲା ଆଞ୍ଚଲ। 7000 ଟଙ୍କା। ଆର୍ ବଡିରେ ଦେଖୁନ୍। ଏ ଦେଖୁନ୍, 7000 ଟଙ୍କା ମାତ୍ର। 7000 ଟଙ୍କା। ତାର କଲା ଧଡ଼ିରେ ସୁପାରୀ ବର୍ଡର ବାଲା ଆସବା ଏଟା। ଦେଖୁନ୍। ସେଟା ହଲଦିଆ, ଏଟା ବ୍ଲୁରେ ହେ। ଦେଖୁନ୍, ଏ ଶାଗୁଆ ଅଛେ ଇନୁ, ଇନୁ ବ୍ଲୁ ଅଛେ। ଏ ଦେଖୁନ୍। ଆଞ୍ଚଲ। ଏଟା 6500 ଟଙ୍କା। ଆଉ ବଡି ଦେଖୁନ୍, ମାତ୍ର 6500 ଟଙ୍କାରେ ଆପଣ ଘିନି ପାରବେ, ଦେଖୁନ୍। ଏ ଦେଖୁନ୍। ଏଟା ବ୍ଲାଉଜ ପିସ୍ ୱାର୍କ ବାଲା। ଦେଖୁନ୍। ହାଫ୍ ହାଫ୍‌ରେ ଅଛେ, ଏଟା ହେଲା ଆଞ୍ଚଲ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଫେର୍ ଅଛେ। ୱାର୍କ ବାଲା। ହେଲା। ଆର୍ ବଡିରେ ଦେଖୁନ୍। ଏ ଦେଖୁନ୍, ବଡିଟା। ବହୁତ 6500। ଏଟା ବି ଦୁଇ ପିସ୍ ଆସବା। ହେଲା। ତାପରେ ଆମେ ଲେଟେଷ୍ଟ ଡିଜାଇନ ଗୁଡ଼ା ଯେନ୍ଥି ଲାଗି ଅଟକିଛନ୍। ଯେନ୍ଥି ଲାଗି ଅଟକିଛନ୍। ଏ ଦେଖୁନ୍। Latest design. Joint ସପ୍ତା। ଜଏଣ୍ଟ ସପ୍ତା ଏଟା। ଦେଖୁନ୍। ଏଟା ହେଲା ଦେଖୁନ୍ ଆଞ୍ଚଲ। ଆର୍ ଏଟା ହେଲା ଫୁଲ ବଡି ଦେଖୁନ୍। ଫୁଲ ବଡିରେ ଦେଖୁନ୍। 6800 ଟଙ୍କା। ମାତ୍ର 6800 ଟଙ୍କା। 6800। ଜଏଣ୍ଟ ସପ୍ତା ବାଲା। ଏ ଦେଖୁନ୍। ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଏ ସବୁ 6800 ଲେଖା। ଆଉ ବଡି ଦେଖୁନ୍, 6800 ଟଙ୍କା ଲେଖା। ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନ କଲରରେ। ରାମା ଗ୍ରୀନରେ ବ୍ଲୁ ଧଡ଼ି। ବ୍ଲୁ ଧଡ଼ି ଆଞ୍ଚଲ ବହୁତ ଡିମାଣ୍ଡିଂ। ଏଇଟା ହେଲା ଆଞ୍ଚଲ। ଆଉ ତାର ବଡି, ଏଇଟା ବି 6800। 6800। ଏ ଦେଖୁନ୍ ଗୁଟେ। 3D ପ୍ୟାଟର୍ନର। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଏଇଟା ବି 6800। ବଡିଟା ଦେଖୁନ୍, 6800 ଟଙ୍କା। ଦେଖୁନ୍। ଏ ଦେଖୁନ୍। କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍। ଦେଖୁନ୍। ଏଇଟା ଦେଖୁନ୍, ରାମା ଗ୍ରୀନରେ ଏଇଟା ବି ବ୍ଲୁ ଧଡ଼ି ଆଞ୍ଚଲ, ଗୋଟେ ଡିଜାଇନ ବି ଅଲଗା ଅଛି। ଏ ଦେଖୁନ୍। ଏଇଟା ହେଲା ଆଞ୍ଚଲ। ଆଉ ବଡିରେ ଦେଖୁନ୍। ଏ ଦେଖୁନ୍। ଏ ସବୁ 6800 ଲେଖା। 6800 ଲେଖା। ଏ ଦେଖୁନ୍। ଏ ସବୁ 6800 ଲେଖା। ଏଇଟା ଆଞ୍ଚଲ। ତାର ବଡିରେ ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। ଏଇଟା ପିସି ଆମେ ଦେଖେଇଛୁଁ। ହେଲା। ଆପଣ ଦେଖୁଛନ୍ ରେମଣ୍ଡା ଗାଁର ଗୁଲଶନ ମେହେର ଦାଦା ଘର ଦୁକାନର ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଏ ଦେଖୁନ୍। ବିହାଘରିଆ ସ୍ପେଶାଲ ତାଙ୍କର। ପିଙ୍କ କଲରରେ। ନାଇଁ ଦାଦା, ପର୍ପଲ। ନାଇଁ, ପିଙ୍କ କଲର। ଏ ଦେଖୁନ୍। ଏଇଟା ହେଲା ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଏ ଦେଖୁନ୍। ଏଇଟା ଗୋଟେ ଅଲଗା ହିସାବର ଡିଜାଇନ ଅଛେ। କେତେ ବଢ଼ିଆ ସୁନ୍ଦର ଫୁଲ ବଡି ଶାଢ଼ୀଟା। ହେଲା। ଏଇଟା 8800 ଟଙ୍କା। 8800 ଟଙ୍କା ପୁରା, 7800। ହଁ, 7800। ଏଥିରେ blouse piece, blouse piece work ଆସବା। ୱାର୍କ ଆସବା, ବହୁତ ବଢ଼ିଆ ଦିଶୁଛି ଶାଢ଼ୀଟା। ଦେଖୁନ୍, ସିଙ୍ଗଲ ସପ୍ତାରେ ବ୍ଲାଉଜ ପିସ୍ ୱାର୍କ କେହି ନା ଦେଖେ। ଦେଖିଥିବେ ଆପଣ। ଏ ଦେଖୁନ୍। ସିଙ୍ଗଲ ସପ୍ତାରେ ବ୍ଲାଉଜ ପିସ୍ ୱାର୍କ ତ ପହଲା ଦେଖମା ଏଟା। ଏ ଦେଖୁନ୍। ଏଟା ହେଲା ଆଞ୍ଚଲ। ଫୁଲ ବଡି ଦେଖୁନ୍। ଏଟା ଗୁଟେ ପିସ୍ ଆଇଛେ। ଗୁଟେ ପିସ୍ ହିଁ ଆଇଛେ। ଗୁଟେ ପିସ୍ ହିଁ ଆଇଛେ, ଏ ଦେଖୁନ୍। ଏଟା 6800 ଲେଖା। 6800। ଇତାର ବହୁତଟେ ଦେଖୁନ୍, ବହୁତଟେ ଇତାର ବାହାରବା। ହେଲା। ଏଟା ନୁହେଁ, ଏଟା ଗୁଟେ ଅଲଗାଟେ ଦେଖୁନ୍। ଏ ଦେଖୁନ୍। ଏଟା ନୂଆ ଡିଜାଇନଟେ। ପୁରା ସେ ଇହାନ ଯେନ୍ ଟ୍ରେଣ୍ଡିଂରେ ଚାଲିଛେ। ହଁ, ଆଞ୍ଚଲରେ ବି ସପ୍ତା, ବ୍ଲାଉଜରେ ବି ସପ୍ତା, ଆଉ ବଡିରେ ବି, ହଁ। ବଡିରେ ବି ସପ୍ତା, ବଡିରେ ବି ସପ୍ତା। ବହୁତ ବଢ଼ିଆ ଦିଶୁଛେ ଦାଦା ଏଟା। ଦେଖୁନ୍। ଏଟା ତ 10,000 ଉପରେ ହେଇଥିବା ଦିଶୁଛେ। ବିଲକୁଲ ନୁହେଁ, 8000 ଟଙ୍କା। ମାତ୍ର? ମାତ୍ର 8000 ଟଙ୍କା। ଏ କେଡ଼େ ବଡ଼ ଡିଜାଇନ ଦେଖୁନ୍, ମାତ୍ର 8000 ଟଙ୍କାରେ ଆପଣମାନେ ଘିନି ପାରବେ ଦେଖୁନ୍। ତାରପରେ ଦେଖୁନ୍, ଏଟା ବି ଡବଲ ସପ୍ତା। ଡବଲ ସପ୍ତା, ଡବଲ ଧଡ଼ି। ଏଟା ହେଲା ଆଞ୍ଚଲ। ଏତାର ବି ବ୍ଲାଉଜ ପିସ୍ ଅଛି। ୱାର୍କ ଆସବା। ୱାର୍କ ବାଲା। 7500 ଟଙ୍କା। 7500 ଟଙ୍କାରେ ଆପଣମାନେ ଘିନି ପାରବେ ଦେଖୁନ୍, କେତେ ବଢ଼ିଆ ସୁନ୍ଦର କଲେକ୍ସନଟେ। ତାପରେ ଆମେ ଯିମା। ତାରପରେ ଦେଖମା। ଏ ଦେଖୁନ୍ ଗୁଟେ। ଏଟା ବି ବହୁତ ଭାଇରାଲ ଡିଜାଇନ। ଦେଖୁନ୍। ଏଟା ହେଲା ଆଁଚଲ, ଏ ଆଁଚଲରେ ବି ଏଟା ଦେଖୁନ୍, ଜଏଣ୍ଟ ସପ୍ଟା। ଏ ଦେଖୁନ୍, ବ୍ଲାଉଜ ପିସ୍‌ରେ ବି ଜଏଣ୍ଟ ସପ୍ଟା। ବ୍ଲାଉଜ ପିସ୍‌ରେ ବି ସେ ଜଏଣ୍ଟ ସପ୍ଟା, ଇହାଦେ ଟ୍ରେଣ୍ଡିଂ କଲେକ୍ସନ। 9500 ଟଙ୍କା। 9500, ଯେ ପୁରା ଖୁସ୍ ହେଇଯିବା, ଯେ ନେବା, ଯେନ୍ତା ଦିଶୁଛେ ଶାଢ଼ୀଟା। ଏ ଦେଖୁନ୍। ତାଜମହଲ। ନୂଆ କଲର ଆସଲା ଏଟା। ବଢ଼ିଆ କଲର ଦିଶୁଛେ କଲରଟା, ଏଟା ହେଲା ଆଁଚଲ। ହେଲା। ଆଉ ବଡ଼ିରେ ଦେଖୁନ୍। 8500 ଟଙ୍କା। ବହୁତ ଶସ୍ତା ଅଛି ଦେଖୁନ୍, 8500 ଦେଖୁନ୍, କେତେ ବଡ଼ ଶାଢ଼ୀ। ଏ ଦେଖୁନ୍, ଆଉ ଗୁଟେ। ପୁରା ଖାସିୟତ ଦିଶୁଛେ ଦେଖୁନ୍, କେନ୍ତା ବୁନା ହେଇଛେ, କେନ୍ତା ଦିଶୁଛେ ଦେଖୁନ୍ କ୍ୱାଲିଟି। ଏଟା ହେଲା ଦେଖୁନ୍ ଆଁଚଲ। ଏଟା ଫିର୍ ବ୍ଲାଉଜ ପିସ୍‌ରେ ଜଏଣ୍ଟ ସପ୍ଟା ଆସବା। ବ୍ଲାଉଜ ପିସ୍‌ରେ ଜଏଣ୍ଟ ଆସବା। ଦେଖୁନ୍, 9500 ଟଙ୍କା। 9500 ଟଙ୍କା। ହେଲା, ଏ ଦେଖୁନ୍ ଗୁଟେ। ଏଟା ଗୁଟେ ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ। ହେଲା। ଆଉ ବଡିଟା ଦେଖୁନ୍। କେନ୍ତା ଦିଶୁଛେ ଯେ। 9200। 9200 ଟଙ୍କା। ଏ ଦେଖୁନ୍ ଗୁଟେ ତାଜମହଲ। ଏଟା ରାମା ଗ୍ରୀନ, ରାମା ଗ୍ରୀନରେ କଫି ବର୍ଡର। ହେଲା। ଏ ଦେଖୁନ୍। ଏ ସବୁ ବଡ଼ ବଡ଼ ଶାଢ଼ୀ ମାନେ ଦେଖୁନ୍, ପୁରା ଶସ୍ତା ଶସ୍ତା ଦାମରେ ଦିଆ ହଉଛି। ଏଟା ହେଲା ଆଁଚଲ। ଏ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ, ବଟରଫ୍ଲାଏ ଡିଜାଇନର ଅଛି। ବଟରଫ୍ଲାଏ ଡିଜାଇନର ଅଛି। ହେଲା। ଏ ଦେଖୁନ୍, ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍। 9300 ଟଙ୍କା। 9300 ଟଙ୍କା ଦେଖୁନ୍, ପୁରା ଗର୍ଜିୟସ୍। ପୁରା ଏକ ନମ୍ବର ଶାଢ଼ୀ। ଏ ଦେଖୁନ୍, ଆଉ ଗୁଟେ। କେନ୍ତା କେନ୍ତା ଡିଜାଇନ ମାନେ ଦେଖୁନ୍। ତାର ମାଛ ଧଡ଼ି ଦେଖୁନ୍, ଜାନି ପାରବେ ତାର କ୍ୱାଲିଟି କାଣା ଯେ। ଏ ଦେଖୁନ୍। ଏଟା ବି ଜଏଣ୍ଟ ସପ୍ଟା ଅଛି। ଜଏଣ୍ଟ ସପ୍ଟା ଅଛି। ଆଁଚଲରେ, ବ୍ଲାଉଜ ପିସ୍‌ରେ ବି ଜଏଣ୍ଟ ସପ୍ଟା। ପିସ୍‌ରେ ବି ଜଏଣ୍ଟ ସପ୍ଟା ଆସବା। ତାର ବଡିଟା ଦେଖୁନ୍, କେତେ ବଢ଼ିଆ ଖାସିୟତ ଦିଶୁଛେ। 8500 ଟଙ୍କା। 8500 ଟଙ୍କା ମାତ୍ର। ଷ୍ଟାର। ଷ୍ଟାରର। ହଁ, ଷ୍ଟାରର। Baby pink. Baby pink କଲରରେ ଏଟା ଦେଖୁନ୍। ଟ୍ରିପଲ ଷ୍ଟାର ଫେର୍। ହଁ, ଏ ଦେଖୁନ୍। କ୍ୱାଲିଟି ଦିଶୁଛେ। ମାଛ ଧଡ଼ି ଉପରେ ଅଛି, ଏଟା ହେଲା ଆଁଚଲ। ହେଲା। ବହୁତ ବଢ଼ିଆ ଲାଗୁଛେ। ଆର୍ ବଡିଟା ଦେଖୁନ୍। କେନ୍ତା ଦିଶୁଛେ। ବହୁତ ବଢ଼ିଆ ଦିଶୁଛେ। ଦେଖୁନ୍। 10,200 ଟଙ୍କା। ଜନା ଯାଉଛେ ଏକା କ୍ୱାଲିଟି ଦେଖିକରି। ଏ ଦେଖୁନ୍, ଆଉ ଗୁଟେ। ଭାଇରାଲ ଡିଜାଇନ ସବୁ। ଏଟା ବି ଷ୍ଟାର ଡିଜାଇନ ଦେଖୁନ୍। ଏଟା ବି ଷ୍ଟାର ଡିଜାଇନ। ତାର କଲର ଅପସନ ଏଟା। ହଁ, ତାର କଲର ଅପସନ ହେ। ଏଟା ହେଲା ଆଁଚଲ। ଏଟା ବ୍ଲାଉଜ ଏଥି ବି ବ୍ଲାଉଜ ପିସ୍ ୱାର୍କ ଅଛି। ହେଲା। ଆଉ ଏ ଦେଖୁନ୍। ବଡିରେ ଦେଖୁନ୍। ଜବରଦସ୍ତ ପ୍ରିମିୟମ କ୍ୱାଲିଟି ଷ୍ଟାର। ଏଟା ବି 10,200। ହେଲା। ପହଲା ଥି ପ୍ଲେନ୍ ଆସବା, ଦୁଇ ନମ୍ବର ଥି ବ୍ଲାଉଜ ପିସ୍ ୱାର୍କ। ୱାର୍କ ଆସବା। ଯାହାକେ ଯେନ୍ଟା ପସନ୍ଦ ସ୍କ୍ରିନଶଟ କରି ଅର୍ଡର କରବେ। ତାପରେ ଆମେ ଦେଖମା। ଆଉ ଗୁଟେ ଷ୍ଟାର ଦେଖେଇ ଦଉଁ। ଏ ଦେଖୁନ୍, ଆଉ ଗୁଟେ ଷ୍ଟାର। ଏଇଟା ବି ବହୁତ ଭାଇରାଲ ହଉଛି। ହଁ, ତାର ଇ କଲର ଇଥର ଆଇଛେ, ଆର୍ ଏ କଲର ନା ଆସି। ଦେଖୁନ୍, କଲା କଲରର ଧଡ଼ି ଆଉଥିଲା, ଏଟା କଫି କଲରର ଧଡ଼ି ହେ। ପୁରା ସବୁ ଘରେ ଯିବା ଏଥର। ହଁ। ଯାର କଲା ନାଇଁ ଯାବି, ଯେନ୍ ତାକର ଲାଗି ଏଟା ଦେଖୁନ୍। ଏଟା କଫି କଲରର ଧଡ଼ି ହେ। ଦେଖୁନ୍। ପ୍ରାୟ ଲୋକ୍ ପଚରୁଥିଲେ କଫି କଲର ଆସବା କେଁ, କଫି କଲର ଆସବା। ଆସି ଯାଇଛେ। ଆସି ଯାଇଛେ। ଜଲଦି ଜଲଦି ବୁକିଂ କରୁନ୍। ହଁ। ହେଲା। ଦାମ କାଣା କହିଲେ? 9500। 9500 ଟଙ୍କା ମାତ୍ର। ଏ ଦେଖୁନ୍ ଗୁଟେ, ଏ ସବୁନୁ ଲାଷ୍ଟ କଲେକ୍ସନ ଏଟା। ଆଜିର ଲାଷ୍ଟ କଲେକ୍ସନ। ଭିଡିଓ ଆଜ୍ ଲମ୍ବା ନାଇଁ କରା ହେଇ। ଭିଡିଓ ଆଜ୍ 15-20 ମିନିଟ ଭିତରେ ସାରବା। ଭିତରେ ହିଁ ଅଛି। ଏଟା ହେଲା ଆଁଚଲ। ଏ ଦେଖୁନ୍। ଆରେ ତାର ବଡିଟା ଦେଖୁନ୍, ବହୁତ ବଢିଆ କ୍ୱାଲିଟି ଅଛି, ଡବଲ ସପ୍ଟା, ବଢିଆ ରାମା ଗ୍ରୀନ କଲରରେ ଅଛି। 7000 ଟଙ୍କା। ମାତ୍ର? ମାତ୍ର 7000। 7000 ଟଙ୍କା। ଦେଖୁନ୍, ଇ ସବୁ ଶାଢ଼ୀ ଅନଲାଇନ ଅଫଲାଇନ ଦୁହି ମାଧ୍ୟମରେ ଘିନି ପାରବେ। ଅଫଲାଇନ ଘିନିବାର ମାଧ୍ୟମ ହେଲା, ତାଙ୍କର ଆଡ୍ରେସଟା ହେଲା ରେମୁଣ୍ଡା ବରଗଡ଼। ଆପଣମାନେ ଆସିକରି ତାଙ୍କର ଦୁକାନରୁ ଏଟା ନେଇ ପାରବେ। ଆଉ ଗାଁକେ ଆଇଲା ପରେ ବି ଆପଣମାନେ ତାଙ୍କର ନମ୍ବରରେ କଲ୍ କରବେ ଯେ ଯାଇକରି ଆପଣଙ୍କୁ ରିସିଭ୍ କରିକରି ଆନବେ, ତାଙ୍କର ଦୁକାନେ ଦେଖି ପାରବେ। ଆଉ ଯେନ୍ମାନେ ଅନଲାଇନ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ଯାଇଥିବା ନମ୍ବରରେ ସ୍କ୍ରିନଶଟ ପଠେଇ ଆଡ୍ରେସ ପେମେଣ୍ଟ ଦେଲା ପରେ ଆପଣଙ୍କର ଶାଢ଼ୀଟା ପହଞ୍ଚିଯିବା। ଆଉ ଅନଲାଇନ ହିସାବେ ଆପଣମାନେ ଅର୍ଡର କରିପାରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଜାନଲେ ସବସ୍କ୍ରାଇବ କରୁନ୍। ତ ଏଇ ଭିଡିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡିଓ। ଜୟ ମା। ଜୟ ମା ସମଲେଇ।